ଜୟ ମା ସମଲେଇ। ଆପଣମାନେ କେନ୍ତା ଅଛନ୍? ଆଶା କରୁଛେଁ ମା ସମଲେଇଙ୍କ କୃପାରୁ ସମସ୍ତେ ଭଲରେ ଥିବେ ଆଉ ଖୁସିରେ ବି ଥିବେ। ଆଜି ଦିନ ଶନିବାର ଦିନ, ଆଉ ଛୁଆମାନେ ଆଜି ପଢ଼ି ନାଇଁ ଯାଇ, ଯେନ୍ଟା କି ଛୁଟି ଅଛେ, ସେକେଣ୍ଡ ସଟରଡେ। ଆଉ ଇହାଦେ ମୋର୍ କାମ୍ ଧନ୍ଦା ସରଲାନ। ଆଜି ଇଟଲି ବନା ହେଇଥିଲା ଘରେ, ତ ଖାଏଲୁ ତ ନାସ୍ତାରେ। ଆଉ ଇଟଲି ଖାଇଲା ଦିନ ମତେ ବିଲକୁଲ ବି ଭଲ୍ ନାଇଁ ଲାଗେ, ଯେନ୍ତା କି ତାମାନେ ଭୋକ୍ କଲା କଲା ବି ଲାଗୁଥିସି ନ, ଯେନ୍ ଦିନ ବାସି ଭାତ ନାଇଁ ଖାଇଥିମି ତ ସେଦିନ ହେନ୍ତା ଲାଗୁଥିସି ନ। ତ ଚାଲୁନ୍, ଯେତେ ବି ନୂଆ ନୂଆ ଜୁଡ଼ି ଯାଇଛନ୍ ମୋର୍ ଚ୍ୟାନେଲ୍ରେ, ସମସ୍ତଙ୍କୁ ସ୍ୱାଗତ। ଆଉ ଭିଡ଼ିଓଟା କଣ୍ଟିନ୍ୟୁ କରିଥାଉଁ। ଯଦି ଭିଡ଼ିଓଟା ଟିକେ ଭଲ୍ ଲାଗେ ତ ଲାଇକ୍, ସେୟାର ଟିକେ କରିଦେବେ, ଆଉ ଯେନ୍ ମାନେ ନୂଆ ଅଛନ୍ ଚ୍ୟାନେଲ୍ରେ ସବସ୍କ୍ରାଇବ୍ ଟିକେ କରିଦେବେ। ଆଉ ଦେଖୁନ୍, ଇହାଛିନି ଆମର୍ ଘର୍ ପଛଆଡ଼େ କେନ୍ତା ଜଙ୍ଗଲ ବାଗି ଦିଶୁଛେ ଯେ, ଆଉ ବହୁତ ବଢ଼ିଆ ଲାଗ୍ସି ନା ଏନ୍ତା ହେଇଥିବା ବେଲେ। ଆମେ ହେ ସାଇଡ଼୍ ଛାଡ଼ି ଦେଇଛୁଁ, ଘର୍ ନାଇଁ ବନେଇ। ସିଆଡ଼େ ବି ଘର୍ ବନା ନାଇଁ ହେଇଥାଇ, ଛଡ଼ା ହେଇଥିଲା। ହେନେ ବି ବେଲ୍ ଗଛ୍, ଲିମ୍ ଗଛ୍, ସବୁ ଗଛ୍ ମାନେ ଥିଲା, ଭଲ୍ ଲାଗୁଥିଲା। ବାକି ଯେନ୍ ଦିନୁ ବନ୍ୟା ହେଲା, ପାଏନ୍ ଆସ୍ଲା, ତ ସିଆଡ଼େ ଘର୍ ବନା ହେଲା। ତ ଛାଙ୍କା ହେଲା ଟିକେ, ଆଉ ପାଏନ୍ ଏତେ ନାଇଁ ଆସ୍ବାନ, ଫେର୍ ବି ଆସୁଛେ ସବୁଆଡ଼ୁ, ସବୁଆଡ଼େ। ଆମର୍ ଗଛ୍ ଯେନ୍ ଆମ୍ ଆସିଥିଲା, ଏତେ ଦିନୁ ଏକା ତଲେ ଲାଗି ଯାଇଛେ ନ। ଆଉ ଇଟା ଗୁଟେ ନୂଆ ଗଛ୍ ହଉଛେ। ଆଉ ଏଥିର ପତର୍ ବହୁତ ବାସ୍ନା ଆଉଛେ, ଯେନ୍ଟା କଲମି ପୁରା କୁହରି ଯାଉଛେ। ଖାଲି ଏନ୍ତା ହଲେଇ ଦେବା ବେଲେ ବି ବାସ୍ନା ଆଏସି, ଏନ୍ତା କରି ଛିଁ ଦେବା ବେଲେ ବି ନି ବହୁତ ବଢ଼ିଆ ବାସ୍ନା ଆଏସି, ପୁରା ଆମ୍ ଆମ୍ କୁହରି ଯାଉଥିବା। ତ ଦେଖୁନ୍, ଆଉ କେନ୍ତା ବଢ଼ିଆ ଲାଗୁଛେ ଇହାଛିନି। ଆଉ ଇଟା ହଉଛେ 10:30 ବାଜିଲାନ ଇହାଛିନି, 10:30 ବାଜିଛେ। ତ ଚାରିଆଡ଼େ ଦେଖୁନ୍, ମେଘ ଢାପି ଦେଲାନ, ସବୁଆଡ଼େ ଢାପି ଦେଲାନ। ଆଉ କପଡ଼ା ତ ମୁଇଁ ଉଲି ଯାଇଥିଲି, କେନ୍ସିଟା ବି ନାଇଁ ଶୁଖି, ତ ସବୁ ଉଦା ହେଇଛେ ତାଲେ। ଫେର୍ ବି ଆଜି ଲାଇଟ୍ ଯାଇଛେ, ଲାଇଟ୍ ଆନାଉନ୍ସ କରିଛେ କି ଲାଇଟ୍ କାଟା ହେବା ବୋଲି। ତ ଇହାଦେ ଫେର୍ ବି ଆନାଉନ୍ସ କରୁଛେ, କେତେବେଲେ ଫେର୍ ଲାଇଟ୍ ଯିବା କାଣା ଯେ ଆନାଉନ୍ସ କରୁଛେ, ଶୁଭୁଛେ ଇହାଛିନି। ଚାଲୁନ୍, ଭିଡ଼ିଓଟା କଣ୍ଟିନ୍ୟୁ କରିଥାଉଁ। ଆଜି ଜାଣା ବି ହେବା ମୁଇଁ ଆପଣଙ୍କର ସାଙ୍ଗେ ସେୟାର କରମି। ଖା ପିଆ ସମସ୍ତଙ୍କୁ ସରଲାନ, ଆଉ ଛୁଆମାନେ ତଲେ ଅଛନ୍, ଲେଖା ପଢ଼ା କରିବେ। ଏମାନେ ଥିଲେ ଘରେ ଲେଖା ପଢ଼ା କଲେ ମୁଇଁ ଆଉ ଭିଡ଼ିଓ କରି ବି ନା ପାରେ। ଏନ୍ତା ହେସି। ଲାଇଟ୍ ବି ନାଇଁନ, ସକାଲୁ ଲାଇଟ୍ ଗଲାନ। ତ ଆସ୍ଲେ ଦେଖମା କାଣା କାଣା ହେଇଛେ ଯେ। ପାଏନ୍ ଟିକେ ବର୍ଷଲାନ, ଫୁର୍ ଫାର୍ କଲାନ। ବହୁତ ବଢ଼ିଆ ଲାଗ୍ସି ଏନ୍ତା ଭିଉ। ମାନେ ଟିକେ ବାଦଲିଆ ପାଗ୍ କରୁଥିବା, ଟିକେ ଟିକେ ବର୍ଷା ହଉଥିବା, ହାୱା ମାରୁଥିବା, ତ ଯେନ୍କେ ଯିବାର୍ ଆସ୍ବାର୍କେ ମନ୍ ଲାଗ୍ସି, ବୁଲବାର୍ କି ନେବାକେ ଇଚ୍ଛା ଲାଗ୍ସି। ତ ଚାଲୁନ୍, ଦଶହରା ମାସ୍ ଆଇଲା କି ଗାଁ ଗଁା ବୁଲମା, ଭଲ୍ ଲାଗ୍ବା। ଭିଡ଼ିଓଟା କଣ୍ଟିନ୍ୟୁ କରିଥାଉଁ। ଅଧା ସରଲାନ, ଆଉ ମୁଇଁ ସିଲାବାର୍ ଲାଗି ଆସିଥିଲି, ଖାଇ ଖୁଆ ସାରିଲି ଆଉ ତ ଛତି ଆନିଛନ୍, ତ ଚାଲୁନ୍ ଛତିକେ ଆଗ ରାନ୍ଧୁଁ, ତାପରେ ଯାଇକରି ମୁଇଁ ତମର୍ ସାଙ୍ଗେ କଥା ହଉଛେଁ। ଆଉ ଆମେ ମାନେ କେତେ ଟିକେ ବର୍ଷା ହଉଛେ ଦେଖୁନ୍, କେତେ ଟିକେ ବର୍ଷା। ସବୁଆଡ଼େ ପୁରା ବାଦଲ ଢାପି ଦେଇଛେ ଆଉ ଜୋର୍ ବର୍ଷୁଛେ। ସକାଲୁ ହେନ୍ତା କରିଥିଲା, ହେଲେ ଟିକେ ଫୁର୍ ଫାର୍ କରୁଥିଲା, ଯାଉଥିଲା। ଇହାଛିନି ବହୁତ ଜୋରସେ ବର୍ଷୁଛେ ଆର୍ ନଡ଼ିଆ ମାନେ ପଡୁଛେ, ଯେନ୍ଟା ଶୁଖା ନଡ଼ିଆ ଖାଇ ବି ନାଇଁ ହେବା। ତ ଚାଲୁ, ମୁଇଁ ଆଗ କାଟସି ଛତିକେ, ବାଛି ଦେସି। ଆଉ ଭଲ୍ ଛତି ଯେନ୍ଟା କୁଡୁ କୁଡୁ ହେଇଛେ, ଫୁଟଫୁଟା ନାଇଁ ସେ। ତ ଚାଲୁ। ହଁ, ହଉଛି। ଏନ୍ତା କରିଥିବା ନାଇଁ ଦିନ୍ ଯାକ ଯେ। ଏନ୍ତା କରିଥିବା, ଆଗା ଯାଉଛି ଆର୍ ଆଉଛି ବର୍ଷା। ଚାଲ, ଭିଡ଼ିଓଟା କଣ୍ଟିନ୍ୟୁ କରୁଥାଉଁ। ତ ଇଟା ଦେଖୁନ୍, ମୁଇଁ ଛତିକେ କାଟି ପକଉଛେଁ। ଆଉ ଏଥିର୍ଲାଗି କାଟୁଛେଁ କି ଇଟା କୁଢ଼ୁ ବାଲା ଛତି, ତ ସେଥିର୍ଲାଗି ଟିକେ କାଟି ପକଉଛେଁ। ଆର୍ ହାତେ ତ ବାଛିଲେ ନାଇଁ ହୁଏ, ଟିକେ ଟାଣ୍ ଲାଗ୍ସି ଦେଖିବେ କୁଢ଼ୁ ବାଲାଟା। ଆର୍ ଯଦି ଫୁଲ୍ଟା ହେଇଥିବା ତ ହାତେ ବାଛି ଦେଲେ ବି ହେସି, ଯେନ ସେଟା ଧରିକରି ବସିକରି ବାଛି ଦେଲେ ବି ହେସି। ତ ଇଟା ହେଥିର୍ଲାଗି ମୁଇଁ ପନିକିରେ କାଟି ଦଉଛେଁ। ତ ଆଜି ମୁଇଁ ଆପଣମାନଙ୍କର ସାଙ୍ଗେ ସେୟାର କରମି ବିଡ଼େନ୍ ଛତିର ରେସିପି, ଯେନ୍ଟା ତରକାରୀଟା। ଆମର୍ ମିଲ୍କି ଦେଖୁନ୍, ସେଉ ଖାଇକି କେନ୍ତା ନାଚୁଛେ। ସେନ କାଟୁଛେ ଆଉ ସେନ ସେ କିନ୍ଦରୁଛେ। ଆଉ ସମସ୍ତେ ଥିସନ୍ ନା ସେନ, ତ ହେନ୍ତା କିନ୍ଦରୁଥିସିନ। ଆଉ ଇଟା ଦେଖୁନ୍, ଯେନ୍ଟା ମୁଇଁ କହୁଥିଲି, ଲାଇଟ୍ ପଲେଇ ଯାଇଥିଲା ତ ମୁଇଁ ଦେଖେଇ ନାଇଁ ପାରଲି। ତାପରେ ଲାଇଟ୍ ଆସ୍ଲା କି ଫେର୍ ଦେଖାଲି, ତ ମସଲା ଦେଇ ଦେଇଥିଲି ନ। ଆଉ ଇନେ ଦେଖୁନ୍, ଛତିକେ ଧୁଇ ଦଉଛେଁ, ଧୁଇ ଦଉଛେଁ ବେଲେ ହଲ୍ଦି ପାନିରେ ଧୁଇଛେଁ। ଆଗରୁ ଦୁଇ ତିନି ଥର ଧୁଇ ସାରିଥିଲି ନ, ତ ସେଟା ଧୁଇଲେ ବହୁତ୍ ଟିକେ ଥିସି କିନି, ମାଏଟା ଲାଗିଥିସି, ତ ସେଟାକେ ଧୁଇ ସାରଲି। ଆଉ ତାପରେ ହଲ୍ଦି ଟିକେ ଦେଇକରି ମୁଇଁ ହଲ୍ଦି ପାନିରେ ଧୁଇ ଦେଇଛେଁ। ଇ ଛତି ନାଇଁ, ମୁଇଁ ସବୁ ଛତିକେ ହେନ୍ତା କରସି, ହଲ୍ଦି ଟିକେ ପକେଇ କରି ଛତିମାନକୁ ସବୁକେ ସଫା କରି ମୁଇଁ ଧୁଇ ଦେସି। ଆଉ ବଢ଼ିଆ ହେଇଛେ, ପୋଢ଼ୁ ବାଲା ଛତି ନା, ବହୁତ୍ ବଢ଼ିଆ ହେଇଛେ। ଆଉ ବାକିଟା ଟିକେ ପୁକ୍ ଲାଗିଥିସି। ଫୁଲ୍ ଫୁଟଲାଟା ଯଦି ଆନବ ତ ସବୁ ବାଛବ ଆଉ ଫିକବ ନ, କେନ୍ଟା ତାମାନେ ଭଲ୍ ନାଇଁ ବାହାରେ। ଆଉ ଇଟା ଦେଖୁନ୍, ମୋର୍ ମସଲା ଟିକେ ହେଇ ଆସ୍ଲାନ, ଟିକେ ଯେନ୍ତା ହେଲା ମୁଇଁ ତାର୍ ମିର୍ଚା ଗୁଣ୍ଡ ଆଉ ହଲ୍ଦି ଗୁଣ୍ଡ ଦେଇଛେଁ, ଆଉ ଟିକେ କସ୍ତୁରୀ ମେଥି ସେଥି ପକେଇ ଦେଇଛେଁ। ଆର୍ ବାଟ୍ଲା ମସଲାରେ ନାଇଁ, ବାଟ୍ଲା ବେଲେ ଯେନ୍ ମିର୍ଚା ଦେଇଛନ୍ ସେଟା ଟିକେ ଲାଗିଯିବା, ସେଟା ରାଗ୍ କରୁଛେ ମିର୍ଚା ଟିକେ, ତ ବେଶୀ ମିର୍ଚା ମୁଇଁ ନାଇଁ ଦିଏ। ଆର୍ ଛୁଆମାନେ ଟିକେ ଏନ୍ତାଟା ଖାଏସନ୍, ଛତି ଛୁତା ହେଲେ ଟିକେ ଖାଏସନ୍ ସେମାନେ। ବାକି ମୋର୍ ଛୁଆମାନେ ଟିକେ ଏତେ ପସନ୍ଦ ନାଇଁ କରନ୍, ଯେନ୍ଟା ବଡ଼ଟା ମୋର୍ ନାଇଁ, ବଡ଼ଟା ସେ ଖାଏନି, କାଣା କି ଟିକେ ଘେଙ୍ଗିଲିଆ ଟାଇପ୍ର ହେଇଛେ ବୋଲସି, ଆଉ ହେଥି ନାଇଁ ଖାଏ। ଫେର୍ ବି ଏନ୍ତା କେବେ କେନ୍ତା ଆନବ ବୋଲେ ଖାଏସି, ବେଶୀ ଦିନ୍ ହେଇଗଲେ। ଆଉ ଲଗାତାର୍ ଯଦି 3-4 ଦିନ୍ ରାନ୍ଧି ଦେବ ତ ଆଉ ନାଇଁ ଖାନ, ତ ହେନ୍ତା ହେସି। ଆଉ ଦେଖୁନ୍, ମୋର୍ ମସଲା ଟିକେ ହେଇ ଆସ୍ଲାନ, ଆଉ ଛତିଟା ମୁଇଁ ଇହାଚିନି ଦେମି। ଆଉ ଛତି ଟିକେ ଭାଜବାର୍ ଥିଲା, ହେଲେ ଟାଇମ୍ ଟିକେ ହେଇଯାଇଥିଲାନ, ଯେନ୍ଟା କି 2 ପାଖାପାଖି ହେଇଥିଲାନ, ତ ଛୁଆମାନେ ଖାଇବାର୍କେ ବାହାରି ପଡ଼ିଥିଲେନ। ଆଉ ସେଥିର୍ଲାଗି ବୋଲି ମୁଇଁ ଆଉ ଛତିକେ ନାଇଁ ଭାଜିନ, ଆଉ କଞ୍ଚା ଛତିକେ ମୁଇଁ ସେଥି ଦେଇଦେମି। ଆଉ ବେଶୀ ମସଲା ବି ନାଇଁ ଭାଜେ, ଯଦି ବେଶୀ ମସଲା ଭାଜିଦେମି ତ ବି ଛତି କଞ୍ଚାଟା ଦେମି ନା, ତ ବେଶୀ ଆର୍ ଟିକେ ଟେଷ୍ଟ ଟିକେ ନାଇଁ ଲାଗେ। ତ ମୁଇଁ ବେଶୀ ମସଲାକେ ନାଇଁ ଭାଜି, ତାମାନେ ଗ୍ୟାସ୍କେ ଲୋ କରିକିରି ମୁଇଁ ଭାଜିଛେଁ ମସଲା। ଆଉ ତାପରେ ଦେଖୁନ୍, ମୁଇଁ ଛତିକେ ଦେଇଛେଁ। ଆଉ ହଁ, ଛତିମାନେ ସବୁ ମୁଇଁ କାଟିଛେଁ ଆଜିକା, ଦେଖୁନ୍, ଲମ୍ବା ଲମ୍ବା କରି କାଟି ଦେଇଛେଁ। ବହୁତ ବଢ଼ିଆ ଛତି ମିଲିଛେ ଆଜିକା। ମାର୍କେଟରେ କେତେଟେ ଛତି ଆଜି ହେଇଛେ ବୋଲଛନ୍, ଆଇସଛେ ବୋଲଛନ୍ ଛତି। ତ ଇ ବର୍ଷାରେ ନାଇଁ, ଇ 2 ଦିନର ବର୍ଷାରେ ଛତିମାନେ ଆଇସଛେ, ନାଇଁ ହେଲେ ବହୁତ ଟିକେ ଦାମ୍ ହେଇଥିଲା, ଯେନ୍ଟା 80 ଆଉ 120। ପୁଆଲ୍ ଛତି ହଉଛି 150 ଆଉ ଏନ୍ତାଟା 120 ଟଙ୍କା ଲେଖାନ୍ ବୋଲୁଥିଲା। ଆଉଛେ ଆମର୍ ପଡ଼ାକେ ଯେନ୍ ଆଉଛେ ନାଇଁ, ହେନ୍ତା ରେଟ୍ ମାନେ ବହୁତ ଟି ରେଟ୍, ଯେନ୍ଟା କି ଆମ ଘରେ ନାଇଁ ପାଏ ଘିନଲେ ବି ଆମକୁ ନାଇଁ ହୁଏ, ତ ଆମେ ହେଥିର୍ଲାଗି ପାଏ ନାଇଁ ଘିନୁ, ଯେନ୍ଟା ଘିନମୁ କେଜେ ନାଇଁ ହେଲେ ଅଧା କେଜି, ସେଥି ଆଲୁ ଉଲା ଫେର୍ ମିଶିକିରି କଲେ ଯାଇକି ଟିକେ ହେସି। ଆଉ ଇଟା ଛୁଆମାନେ ଟିକେ ଏତେ ପସନ୍ଦ ନାଇଁ କରନ୍ ଇମାନେ। ଆଉ କେନ୍ସି ଛୁଆ ଟିକେ ନାଇଁ କରନ୍, ହେତେ କମ୍ କମ୍ ଖାଏସନ୍ ସେମାନେ, ଘେଙ୍ଗିଲିଆ ଟାଇପ୍ର ଟିକେ ହେସି କିନି, ତ ତାହାଙ୍କୁ ଇଟା ପସନ୍ଦ ନାଇଁ, ତ ସେମାନେ ନାଇଁ ଖାନ୍। ଆର୍ ଟିକେ ପୁର୍ଗା ପୁର୍ଗି ଗଲେ ସେମାନେ ଖାଏସନ୍ ଛୁଆମାନେ। ତ ଆମେ ଆନ୍ଲେ ଅଧା ରାନ୍ଧି ଦେସୁଁ ଆଉ ଅଧା ପୁର୍ଗା କରିଦେସୁଁ ଛୁଆମାନଙ୍କର୍ ଲାଗି। ଆଉ ଦେଖୁନ୍, ଟିକେ ଘାଣ୍ଟି ଘୁଣ୍ଟା ଦେଲି, ମସଲା ମସଲି ମିଶେଇ ଦେଲି, ତାପରେ ମୁଇଁ ନୁନ୍ ଦେଇ ଦଉଛେଁ। ଆଉ ଏଥି ମୁଇଁ ପାଏନ୍ ବିଲକୁଲ୍ ବି ନାଇଁ ଦିଏଁ, କାଏଁଥିର୍ ଲାଗି ଦାଏଲ୍ ଦୁଲା ହେଇ ସାରିଲାନ, ଦାଏଲ୍ ରନ୍ଧା ସରିଛେ, କୁକୁଡ଼ୁ ଭଜା ହେଇଛେ, ଭାଜି ଶାଗ୍ ରନ୍ଧା ହେଇଛେ, ତ ସିଆଡ଼େ ତୁନ୍ ଶାଗ୍ ହେଇଛେ। ତ ଦିନ୍ ବେଲା ଟିକେ ଏନ୍ତା ତୁନ୍ ଖାଇଲେ ଭଲ୍ ଲାଗ୍ସି, ଯେନ୍ଟା କି ବେଶୀ ଝୋଲ୍ ନାଇଁ ହେଇଥିବା। ଦାଏଲ୍ ଲାଗି ହିଁ ଏନ୍ତାଟା କରବ। ଆର୍ ରାତି ଟିକେ ଝୋଲ୍ ଝୋଲ୍ ଲାଗି ହେଲେ ନି, ସବୁଟା କାଣା କି ରୁଟି ଖାଇବେ ସେମାନେ, ତ ହେନ୍ତା ହେସି। ଆଉ ଇଟା ଦେଖୁନ୍, ମୁଇଁ ଲାଷ୍ଟକେ ପାତଲ୍ଘଣ୍ଟା ଦେଇଛେଁ, ସିଝି ନାଇଁ ପାରେ ବୋଲେ ମୁଇଁ ଲାଷ୍ଟକେ ପାତଲ୍ଘଣ୍ଟା ଦେନି, ଟିକେ ସିଝିଗଲା। ଆଉ ଦେଖୁନ୍, ଇଟା ଯେନ୍ତା ବି କଲେ ନି, ହେନ୍ତା ହିଁ ଦିଶୁଥିବା ନ, ଧଲା ଧଲା ଦିଶୁଥିସି ନ, ଯେତେ ବି ସିଝିଥାଉ। ତ ନାଇଁ ସିଝବାର୍ ବୋଲୁଥିସନ୍, ଯିଏ ଦେଖିଲେ ନାଇଁ ସିଝବାର୍ ବୋଲୁଥିବେ, ବାକି ଇଟା ଏନ୍ତା ଏକା ହେବା। ଦେଖୁନ୍, ହେଇ ସାରିଲାନ ମୋର୍ ଛତି ତୁନ୍। ଇଟା ଯେତେ କମ୍ ହେବା ନି, ତାପରେ ଜାନିଯିବେ କି ଛତିଟା ହେଇଗଲାନ ବୋଲିକରି, ଟିକେ ସଫ୍ଟ ହେଇଗଲେ। ତ ମୋର୍ ଛତିଟା ଦେଖୁନ୍ ହେଇଗଲା ତରକାରୀ। ତାପରେ ମୁଇଁ ଛୁଆମାନଙ୍କୁ ଖାଇବାକେ ଦେଇଦେସିନ। ଭାତ୍ ବାଢ଼ିଛେଁ, ଆଉ ଇଟା ଦେଖୁଛେଁ। ତ ଇଟା ହଉଛେ ଉପର ବେଲା ଟାଇମ୍, ଯେନ୍ଟା 4 ବଜେ ଟାଇମ୍। ଆଉ ନାନୀଟା ପକଡ଼ିଟା ସବୁ ତିଆରି କଲେନ, ପକଡ଼ି ପୁକଡ଼ା ଛାନୁଛନ୍। ଆର୍ ମୁଇଁ ଟିକେ ରେଷ୍ଟ କରିଥିଲି, ଯେନ୍ଟା କି 4ରୁ 4:30 ବଜେ ତକ୍। ଆଉ ଇଟା ମୁଇଁ ଉଠିକିରି ବସିଛେଁ। ଇଟା ନାନୀମାନେ କହୁଛନ୍, ଆସ କରବ, ତାପରେ ଖାଏମା ବୋଲଛନ୍। ତ ଦେଖିଲେ ଆଜି ଭିଡ଼ିଓଟା କେନ୍ତା ଲାଗଲା ଯେ ବତାବେ। ଯଦି ଭିଡ଼ିଓଟା ଟିକେ ବି ଭଲ୍ ଲାଗଲା ତ ଲାଇକ୍, ସେୟାର, ସବସ୍କ୍ରାଇବ୍ ଟିକେ କରିଦେବେ। ଆଉ ନାନୀମାନେ ଛାନୁଛନ୍, ଆମେ ଖାଇଯାଉଛୁଁ, ଚାଲୁନ୍। ଆଉ ମୁଇଁ ଇନ ଭିଡ଼ିଓକେ ରଖୁଛେଁ। ଜୁହାର, ଗୁଡ୍ ନାଇଟ୍।